ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ମୋର୍ ଦେହ ଟିକେ ଖରାପ୍ ତ, ତାର୍ ଲାଗି ଦିନେ ଛାଡ଼ିକିରି ଦିନେ କେନ୍ତା ଯେଭେ ମନ୍ ଲାଗ୍ବା ହେଦିନ ମୁଇଁ ଭିଡିଓଟା ଦେଉଛେଁ। ତ ଇଟା ଦେଖୁନ୍, ଆମର୍ ଝିଅ ଘର୍ ଯାଇଥିନୁ, ସକାଲୁ 7 ବଜେଟା ବାହାରି ଗଲୁନ ଗର୍ଜନିକେ। ଗର୍ଜନୁ ଏଖେନ୍ ତୁମରନ୍ ଏଟା ପହଞ୍ଚି ଗଲୁ। ଆପଣମାନେ ଯେନ୍ମାନେ ଗର୍ଜନ ତୁମରନ୍ ଆଡ଼େ ଥିବେ ତ ଜାନି ପାରୁଥିବେ ଏଟା କେନର୍ ସିନ୍ ଆଏ କହିକିନା। ତ ଇଟା ଦେଖୁନ୍, ମୋର୍ ଦିଦି ମାନଙ୍କର୍ ଦୁକାନ୍। ଇଆଦେ ଦେଖୁନ୍, ଆମେ କାଲ୍କେନୁ ଆସିଥିନୁ ଡକ୍ଟର ପାଖେ, ତ ଡକ୍ଟର ନି ଥାଇ, ଆଉ ଫେର୍ ଠିକ୍ ଟାଇମ୍ରେ ଆମର୍ ଗାଡ଼ିଟା ପଞ୍ଚର୍ ହେଇଗଲା, ତ ବନାନୁ ରାତି ହେଇଗଲା, ବେଲେ ଦିନ ରହିଗନୁ ଝିଅ ଘରକେ, ଆଉ ଏଟା 7 ବଜେ ଏଟା ଏଖେନ୍ ବାହାରୁଛୁଁ। ଫେର୍ ଇନେକା ଦେଖନୁ ତୁମରନ୍ ଛକ୍ ପହଞ୍ଚିକିରି, ତୁମରନ୍ ଛକ୍ ନେହି, ଏନେ ତୁମରନ୍ ପହଞ୍ଚିନୁ, ଦୁକାନ୍ ଖୁଲା ଥିଲା, ବାକି ମୋର୍ ଦିଦି ମାନେ ନି ଥାଇ, କି ଜିଜୁ ବି ନି ଥାଇ, କେନ୍ଦି ଥିଲେ ଯେ ପତା ନି, ବେଲେ ଠିଆ ନି ହେଲୁ ଆଉ ପଲାଲୁ। ଏଟା ଦେଖୁନ୍ ତୁମରନ୍ ଛକ୍। ତାପରେ କିନି ଆମେ ପହଞ୍ଚି ଗନୁ ବାଗଡେଗା ଘାଟି, ଯେନ୍ଟା କି ଆଖର୍ ପାଖର୍ ଆମର୍ ଇନର୍ ଶୁନିଥିବେ, ଆଉ ଦୂରର୍ ତ ନି ଶୁନିଥିବେ। ଏଟା ହେଉଛେ ଡେଞ୍ଜର୍ ଜାଗା, ଇନେ ହାତୀ ଆଏସି। ଆପଣମାନେ ଯେବେ ବି ଯଦି ଆଏବେ ଏ ଜାଗାକେ, ଆପଣମାନେ ଜାନବେ ଡାଲା କୁଦୁର୍ ଆଉ ତୁମରନ୍ର ମଝିରେ ଗୁଟେ ଘାଟିଟା ପଡ଼୍ସି, ଏଟା କହନ୍ ବାଗଡେଗା ଘାଟି। ଇନେ ବହୁତ୍ ଡେଞ୍ଜର୍। ଦେଖୁନ୍, ଲୋକ୍ ଗିରା ବି ଜନା ନି ପଡୁଛନ୍, ଆଉ ପୁରା ଚଢ଼େନ୍ଟା ନ, ସିଆଡ଼ୁ ଆଏବାର୍ କେ ଉତରେନ୍ଟା ନ, ପ୍ରାୟ ଏନେ ହାତୀ ମାନକେ ଭେଟ୍ସୁନ୍। ତ ଇଟା ଦେଖୁନ୍, ସାଇକେଲ୍ ଗୁଟେ ଠିଆ ହେଇଥିଲା ବେଲେ ଜୀବନଟା ଟିକେ ହାଏ ଲାଗଲା। ସକାଲ ସକାଲ ନା କିଛି ଇଏ ନି ନା, କହେସନ୍ ଏନ୍ତା କି ହାତୀ ଆଇଛେ କହିକିନା କହୁଥିଲେ, ଫିର୍ ଭି ଏଟା ଆସ୍ଲୁ। ଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ଏଟା ଫରେଷ୍ଟ, କାଁ କହନ୍, ଡାଲାକୁଦୁର୍। ସେନେ ଏନେ ଫରେଷ୍ଟ ଅଫିସ୍ ଆଛେ ଏନେ ଦେଖୁନ୍ ଡାଲାକୁଦୁର୍ରେ। ତ ପଲେଇ ଆସ୍ଲୁ ହାତୀ ଜାଗାନୁ।